ଟିକେ ବଡ଼ ବଡ଼ ଆଏସି, ଆଉ ମୁନଗାର ପତରଟା ଟିକେ ମୁନୁ ମୁନୁ ଆଏସି, ଇଟା ଦେଖି ପାରୁଥିବ। Hello, welcome to my YouTube channel ASYG Official. ଆଜ୍ ଚଲ ଦେଖମା ମୁନଗା ଶାଗ୍ ଦେହ ଆଦି ଦେହ ଇଏଥି କେନ୍ତା ଭଲ୍ ଉପକାରୀ ଏ। ମୁନଗା ଶାଗଟା କେନ୍ତା ଅଛେ ପତର୍ ଦେଖମା ଚଲ। ଆଉ ଶାଗ୍ ରାନ୍ଧିକିରା କେନ୍ତା ଖାଏସନ୍, ଆଉ ଇଏ ବ୍ଲଡ଼ ପ୍ରେସର୍ ଥି ଉଷୋ ଭଲି କାମ୍ ଦେସି ମୁନଗା ଶାଗଟା, ସେ ବିଷୟ ଥି ଚଲ ଆଜ୍ ଦେଖମା ଭିଡିଓ। ଚଲ ବନେ ରହିଥ। ଇଟା ଦେଖି ପାରୁଥିବ, ଇଟା ହଉଛେ ସଜନା। ସଜନା ଆଉ ମୁନଗା ଏକା ଭଲିଆ ଯେ ସଜନାର ପତରଟା, ସଜନା ମୁନଗା ଶାଗର ପତରଟା ଅଲଗା ଏ, ପତରଟା ଟିକେ ବଡ଼ ବଡ଼ ରହେସି ସଜନା, ଇଥି ବେଶୀ ଖଡ଼ା ଫଲସି। ଆଉ ଇଥିର୍ ପତରଟା ଇଟା ଦେଖି ପାରୁଥିବ, ଇଟା ସଜନା ଏ। ଇଟା ଦେଖ, ଇତାର୍ ପତରଟା ପୁରା କେଡ଼େ କେଡ଼େ ଅଛେ। ଇଟା ଇଥି ଇ ସଜନା ମୁନଗା ଥି ବେଶୀ ଖଡ଼ା ହେସି। ଇଥିର୍ ଫେର୍ ପତର୍ ଖାଏସନ୍ ଯେ ଇଥିର୍ଟା ତରକାରୀ ରାନ୍ଧସନ୍, ଇଏ କରସନ୍, ଆଉ ଭଲ୍ ଇଏ ହେସି। ଇଟା ଦେଖ, ଇଟା କେନ୍ତା ଅଛେ ଯେ ଇଟା ପୁରା ବଡ଼ ବଡ଼ ପତର୍ ଅଛେ, ଇଟା ଦେଖି ପାରୁଥିବ। ଇଟା ଇଥି ବେଶୀ ଖଡ଼ା ଫଲସି, ଆଉ ଲୋକମାନେ ବିକସନ୍, ଇଏ କରସନ୍, ଇଟା ଦେଖି ପାରୁଥିବ। ଇଥିର୍ ଫେର୍ ପତର୍ ଫେର୍ ଶାଗ୍ ରାନ୍ଧିକିରା ଖାଏସନ୍। ଲେକିନ୍ ଚଲ ଆଉ ମୁନଗାର ପତରଟା କେନ୍ତା, ଇତାନୁ ଆଉ ଟିକେ ଛୋଟ୍ ଛୋଟ୍ ଭଲିଆ ଦିଶସି। ଚଲ ଭିଡିଓ ଥି ଦେଖାବି ତୁମକେ। ଇଟା ଦେଖ, ଇଟା ମୁନଗା ପତର ଇଟା। ଦେଖ, ଇଥିର୍ ପତରଟା କେନ୍ତା ପୁରା ଛୋଟ୍ ଛୋଟ୍ ଅଛେ, ଇଟା ଦେଖି ପାରୁଥିବ। ଇଥିର୍ ପତରଟା ନି ଯାହାକେ ବ୍ଲଡ଼ ପ୍ରେସର ହେଇଛେ, ଇଥି 8 ଦିନେ ଥରେ ଲେଖା ଖାଇଲେ ଭଲ୍ କାମ୍ ଦେସି, ଔଷଧ ଭଲିଆ ଏ ଇ ମୁନଗା ଶାଗ୍ ପତରଟା। ଇଟା ଦେଖ, ଇଥି ଯାହାକେ ବ୍ଲଡ଼ ପ୍ରେସର ହେଇଛେ, ଆଉ 8 ଦିନେ ଥରେ ଲେଖା ମୁନଗା ଶାଗ୍ ଖାଏବ, ତୁମର୍ ପୁରା ବ୍ଲଡ଼ ପ୍ରେସର ଭଲ୍ କମିକିରା ରହେବା। ଆଉ ଇଟା ଔଷଧ ଶାଗ୍ ଏ, ମାନେ ଇଟା ବ୍ଲଡ଼ ପ୍ରେସରକେ ଭଲ୍ କାମ୍ ଦେସି ମୁନଗା ଶାଗ୍। ଆଉ ଡେଲି ଖାଏବ, ଡେଲି ଖାଏଲେ ଫେର୍ ଚଲବା, ଆଉ ମାସି 8 ଦିନେ ଥରେ ଲେଖା ଖାଏଲେ ଫେର୍ ମୁନଗା ଶାଗଟା ଇଟା ଖାଏବ, ପୁରା ଏକଦମ୍ ବଢ଼ିଆ ଏ। ଇଟା ଦେଖି ପାରୁଥିବ, ଇଟା ମୁନଗା ଶାଗ୍, ଇଥିର୍ ପତର୍ ଗୁରା ପୁରା ଛୋଟ୍ ଛୋଟ୍ଟା। ଇତାର୍ ଭଲିଆ ଗୁଟେ ସଜନା ଥିସି, ସେ ତାର୍ ପତରଟା ଟିକେ ବଡ଼ ଥିସି। ଇଟା ମୁନଗା ପତର, ଇଟା ଦେଖ, ଇଟା ପୁରା ମୁନୁ ମୁନୁ ଛୋଟ୍ ଛୋଟ୍ ପତର ଏ। ଇଟା କଇଁଲିଟା ଯେ ହେତେ ଶାଗୁଆ ନି ଦିଶବାର୍, ଆଉ ଯେନ୍ଟା ଇଏ ଥିବାଟା ଦେଖ ପୁରା କଲ୍ ଶାଗୁଆ ଦିଶସି। ଇଟା ଦେଖି ପାରୁଥିବ, ଇଟା ମୁନଗା ଶାଗ୍ ପତର ଏ। ଇଥିର୍ ଶାଗ୍ ତୁଲବ ଖାଏବ, ଯାହାକେ ବ୍ଲଡ଼ ପ୍ରେସର ହେଇଛେ, ଆଉ ଭଲ୍ କାମ୍ ଦେସି, ବ୍ଲଡ଼ ପ୍ରେସର କମିକିରା ରହେସି। ଇଟା ଔଷଧୀୟ ଶାଗ୍ ଏ। ଇଟା ଦେଖ, ଇଟା ମୁନଗା ଗଛ୍ ଦେଖ, ଇଟା ପତର୍ ଗୁରା କେନ୍ତା ଛୋଟ୍ ଛୋଟ୍ ଅଛେ, ଇଟା ଦେଖି ପାରୁଥିବ, ଶାଗୁଆ ଦିଶୁଛେ। ଦେଖ, ଇଟା ଇ ମୁନଗା ଶାଗଟା ଖାଏଲେ ବ୍ଲଡ଼ ପ୍ରେସର ଇଏଥି ଭଲ୍ କାମ୍ ଦେସି। ଇଟା ଔଷଧୀୟ ଶାଗ୍ ଏ ମୁନଗା ଶାଗଟା। ଇଟା ଦେଖି ପାରୁଥିବ କେନ୍ତା ହରା ଭରା ରଙ୍ଗ ଶାଗୁଆ ଦିଶୁଛେ। ଇଟା ହଉଛେ ସଜନା ମୁନଗା ଏ, ଇଥି ଖଡ଼ା ବେଶୀ ହେସି, ସେଇ ମୁନଗା ଭଲିଆ ଏ ଯେ ଟିକେ ଇଟା ଡାହିକିରା କାଟଲେ ବେଶୀ ପାହଲସି ଇଥି। ଇଟା ଦେଖି ପାରୁଥିବ, ଇଟା ସଜନା ମୁନଗା ଖଡ଼ା ଗଛ ଇଟା। ଇଥିର୍ ଫେର୍ ପତର୍ ଗୁରା ଖାଏସନ୍ ଯେ ଇଟା ଟିକେ ଔଷଧୀୟ ହେତେ ନୁହେଁ। ଇଟା ଦେଖି ପାରୁଥିବ। ଇଟା ମୁନଗା ଆଉ ଇଟା ସଜନା। ଦେଖ, ଇ ଦୁଇ ପତରର ଡିଫରେନ୍ସ ଦେଖ, ଦେଖି ପାରୁଥିବ। ଇଥିର୍ ପତର୍ କେତେ ବଡ଼ ବଡ଼ ଅଛେ ଆଉ ଇଥିର୍ ପତର୍ ଦେଖ କେତେ ସାନ୍ ସାନ୍ ଅଛେ। ଦୁଇଟା ଏକା ଲେଖେ ଶାଗ୍ ଏ, ଲେକିନ୍ ଇଟା ବେଶୀ ଖଡ଼ା ଫଲସି ଇଥି, ଇଟା ଇଥି, ଇ ଗଛ୍ ଥି ବେଶୀ ମୁନଗା, ଇଟା ସଜନା ମୁନଗା ଥି ବେଶୀ ଖଡ଼ା ଫଲସି, ଆଉ ଇଥି କମ୍ ଖଡ଼ା ଫଲସି। ଇଥି ଖଡ଼ା ଟିକେ ଟିକେ ବଡ଼ ମୋଟା ହେସି, ଆଉ ଇଥିର୍ ଶାଗଟା ପୁରା ଯାହାକେ ବ୍ଲଡ଼ ପ୍ରେସର ହେଇଛେ, ଇଏ ହେଇଛେ ବେଲେ ଇଥି ରାନ୍ଧିକିରା ଖାଏଲେ 8 ଦିନେ ଥରେ ଲେଖା ପୁରା ଭଲ୍ ଲାଗ୍ସି, ଭଲ୍ ଏ। ଆଉ ତାଙ୍କର୍ ବ୍ଲଡ଼ ପ୍ରେସର ଭଲ୍ କମିକିରା ରହେସି। ଇଟା ଦେଖି ପାରବ, ଇଟା ମୁନଗା ଶାଗ୍, ପୁରା ମୁନଗା ଶାଗ୍, ବ୍ଲଡ଼ ପ୍ରେସର ଔଷଧୀୟ ଇଟା ଶାଗ୍ ଏ। ଯାହାକେ ବ୍ଲଡ଼ ପ୍ରେସର ହେଇଥିବ, ଇ ଶାଗ୍ ଖାଏବ, ମୁନଗା ଶାଗ୍, ଦେଖବ ବ୍ଲଡ଼ ପ୍ରେସର ଟିକେ କମ୍ ବି ଆସ୍ବା। ଆଉ ଇଟା ସଜନା, ଇଟା ଦେଖ ଦୁଇ ପ୍ରକାର ଅଛେ ଇଟା। ଇଟା ଇଥି ବେଶୀ ଖଡ଼ା ଫଲସି। ଇଟା ସଜନା ମୁନଗା ଏ, ଆଉ ଇଟା ମୁନଗା ଏ। ଇଟା ଦେଖି ପାରୁଥିବ ପୁରା। ଇଟା ଦେଖ, ଦୁଇ ପ୍ରକାର। ଇଟା ମୁନଗା ଆଉ ଇଟା ସଜନା। ଏକା ଏକା ଭଲିଆ ଦିଶସି। ଟିକେ ସଜନାଟା ପତରଟା ପୁରା